Hello everyone, welcome to our channel Maths Beginning. ଆଜି ଆମେ ସପ୍ତମ ଶ୍ରେଣୀର ବ୍ୟବହାରିକ ଗଣିତ ପଢ଼ବାର୍ ଲାଗି ଯାଉଛୁଁ। ଦେଖୁନ୍, ଇ ଟପିକଟା ହଉଛେ ବହୁତ ଇମ୍ପୋର୍ଟାଣ୍ଟ ଏ। ଇଟା ବ୍ୟବହାରିକ ଗଣିତର ନାଁ କାଁଜେ ହେଲା? କାଁଜେ କି ଇଟା ସବୁ ବ୍ୟବହାର ହେସି, ଆମର ଡେଲି ଲାଇଫରେ କାଣା ହେସି? ବ୍ୟବହାର ହେସି। ତ ଆମେ ଏଥିରେ କାଣା ପଢ଼ମା? ଶତକଡ଼ା, ଶତକଡ଼ାର ପ୍ରୟୋଗ ପଢ଼ମା, ଶତକଡ଼ାର ବ୍ୟବହାର କେନ୍ କେନ୍ ନେ ହେବା ସେଟା ଆମେ ଦେଖମା। ପହଲା ତ ଆମେ ବୁଝମା ଯେ ଶତକଡ଼ା ବେଲେ କାଣା? ଶତକଡ଼ାର ଅର୍ଥ ହଉଛେ 100ରୁ। କେନ୍ନୁ? 100ରୁ। ବୋଲେ ତାର ଅର୍ଥ ଯଦି ମୁଇଁ କହେନି 20% ବଏଲି, କେତେ ବଏନି? 20% ବୋଲେ 20 ଶତକଡ଼ା ବଏନି। ବୋଲେ ତାର ଅର୍ଥ ମୁଇଁ ଇଟା କାଣା କହୁଛେଁ? 100 ସମାନ ଭାଗରୁ 20 ଭାଗ। ଇଟା କହେମା ଆମେ ଶତକଡ଼ା। 100 ସମାନ ଭାଗରୁ 20 ଭାଗ। ହେନ୍ତା ଆପଣମାନେ କହେସନ୍ 1% ବୋଲସନ୍, 1 ଶତକଡ଼ା ବୋଲସନ୍, ବୋଲେ 100 ସମାନ ଭାଗରୁ 1 ଭାଗ, ଇଟା ହଉଛେ 1%। ଇଟାକେ କହେସୁଁ ଆମେ ଶତକଡ଼ା, ସେଟା ହଉଛେ 100ରୁ। ତ ଦେଖୁନ୍, ଇନେ ଆମେ ଶତକଡ଼ା କେନ୍ତା କେନ୍ତା ହିସାବେ ବାହାର କରି ପାରସୁଁ ଯେ ଦେଖମା। ଆମେ ଦୁଇଟା ଉଦାହରଣ ନେମା ଆର୍ ସେଟାକେ ବୁଝମା। ଦୁଇ ପ୍ରକାର ହିସାବେ ଆମେ ଶତକଡ଼ା ବାହାର କରି ପାରସୁଁ। ଭାବି ନଉନ୍, ମୁଇଁ ନେଇଗନି 1 ବିଭକ୍ତକ 4। ଏକ୍ଜାମ୍ପଲ୍ ନଉଛେଁ ଏଟା ମୁଇଁ। ଏନେ ବି 1 ବିଭକ୍ତକ 4 ନେମା, ଯେହେତୁ ଆମେ ଶତକଡ଼ା କାଁ କର୍ମା, ଦୁଇ ପ୍ରକାର ହିସାବେ ବାହାର କରବାରଟା ଶିଖମା। ଦେଖୁନ୍, ପହଲା ଯଦି ମୁଇଁ କର୍ମି, ପହଲା ପ୍ରଣାଳୀରେ, ବୋଇଲେ ମୁଇଁ କାଁ କର୍ମି, ହରକେ ଯଦି ମୁଇଁ 100 ବନେଇଦେନି, ବୋଇଲେ ମୋର୍ ଶତକଡ଼ା ବାହାର ହେଇଯିବା। ଆଉ ଇନେ ଅନ୍ୟ ଠାନେ କାଣା କର୍ମା ଯେ ଦେଖମା, ଯଦି ହର ଜାଗାରେ ମୁଇଁ ହରକେ ଯଦି 100 ବନେଇଦେନି, ବୋଇଲେ ମୋର୍ ଶତକଡ଼ା ଆରାମସେ ବାହାରି ଯିବା। ତ 4ରେ ମୁଇଁ କାଣା ଗୁଣନ କର୍ମି ଯେ 100 ହେବା? 25, 25 ଚାଉ 100 ହେସି। ହରରେ ଯଦି 25 ଗୁଣନ କର୍ନା, ବୋଇଲେ ଲବରେ ବି ଆମକେ 25 ଗୁଣନ କରବାର୍ ପଡ଼ବା। ତାର ଅର୍ଥ 25 ଚାଉ 100 ଆଉ 25 ଏକ 25। ବୋଇଲେ ତାର ଅର୍ଥ ଇଟା କେତେ ପରସେଣ୍ଟ ହେଇଗଲା ଆମର? 25% ହେଇଗଲା। ତ 1 ବିଭକ୍ତକ 4କେ ଆମେ କାଁ ବଲମା? 25% ବା 25 ଶତକଡ଼ା ବୋଲିକରି କହେମା। ଇଟା ହଉଛେ ପ୍ରଥମ ପ୍ରଣାଳୀ। କାଁ କଲେ? ହରକେ 100 ବନାଲେ। ଯଦି ଶତକଡ଼ା ଦରକାର ବେଲେ ହରକେ 100 ବନାବେ। ହେନ୍ତା ଆଉ ଗୁଟେ ପ୍ରଣାଳୀରେ ବି ଆମେ କରିପାରମା। ସେ ପ୍ରଣାଳୀ କାଣା ଯେ ଆସୁନ୍ ଆମେ ଦେଖମା। ଦେଖୁନ୍, ଇନେ 1/4 ଲେଖା ହେଇଛେ। ଆମେ କାଁ କର୍ମା, ଡାଇରେକ୍ଟ 100 ଇଣ୍ଟୁ କରିଦେମା ବେଲେ ବି ଶତକଡ଼ାରେ ବାହାରି ଯିବା। କେନ୍ତା କରି? ଦେଖୁନ୍, ଇନେ ଯଦି ମୁଇଁ 100 ଇଣ୍ଟୁ କରିଦେନି ବେଲେ ମୋର୍ ଶତକଡ଼ା ଫେର୍ ବାହାରି ଯିବା। କେନ୍ତା କର୍ମି? ଇନେ ଖାଲି କାଟମି। 4 ଥିନ୍ ଯଦି କାଟମି ବେଲେ କେତେ ହେବା? 25, 25 ଚାଉ 100 ହେସି କି ନି? ତ କାଟିଦେନି, ତ 25 ଏକ 25, ଇନେ ଡାଇରେକ୍ଟ 25% ହେଇଯିବା। ଯେହେତୁ ଯେତେବେଲେ 100 ଇଣ୍ଟୁ କରାଯାଏସି, ପରସେଣ୍ଟେଜରେ କେତେ ବାହାରିବା? 25% ବାହାରିବା। 1/4ର 25%। ଆସୁନ୍ ଆମେ ଗୁଟେ ଉଦାହରଣ ନେଇକରି କେନ୍ ବିଷୟରେ ଭଲ୍ କରିଛେ ସେଟା ଆମେ ଦେଖମା। କେନ୍ ବିଷୟରେ ଭଲ୍ କରିଛେ ବେଲେ ଦେଖ, ଭାବି ନଉନ୍ ରାଜୁଟା କାଣା କରିଛେ, ଇନେ ରାଜୁ ବୋଲି ପିଲାଟେ ଅଛେ। ରାଜୁ କାଣା ହେଲା, ସେ ଏକ୍ଜାମ ଦେଲା, ପରୀକ୍ଷା ଦେଲା, ତ ସେ କାଣା ହେଲା, ଗଣିତରେ 50 ମାର୍କରୁ ସେ 45 ମାର୍କ ଆଣଲା, ଇଟା ଗଣିତରେ ଆଣଲା। ଆଉ ଗୁଟେ ଠାନେ କାଣା ହେଲା, ସେ ଏକ୍ଜାମ ଦେଲା ବିଜ୍ଞାନର ବି, ତ ସେ କାଣା ହେଲା, ବିଜ୍ଞାନରେ 80 ନମ୍ବରରୁ ସେ 76 ମାର୍କ ଆଣଲା। ତ 80 ମାର୍କରୁ ସେ 76 ମାର୍କ ଆଣଲା। ତ ଇନେ ଆପଣ କହୁନ୍ ତ, କେନ୍ ଦିନ ଗଣିତରେ ରାଜୁ ଭଲ୍ କରିଛେ କି ବିଜ୍ଞାନରେ ରାଜୁ ଭଲ୍ କରିଛେ, ଏଟା କେନ୍ତା ଜାନମା? ଦେଖୁନ୍, ଇନେ ଯଦି ମୋଟ ମାର୍କା ଯଦି ସମାନ ହେଇଥିତା, ଇନେ ମୋଟ ମାର୍କା 50 ଅଛେ ଆର୍ ଇନେ ମୋଟ ମାର୍କା 80 ଅଛେ। ଯଦି ମୋଟ ମାର୍କା ଯଦି ସମାନ ହେଇଥିତା, ତ ଆମେ ଆରାମସେ କହିଦେଇ ପାରତା ଯେ ଗଣିତରେ ଭଲ୍ କରିଛେ କି ବିଜ୍ଞାନରେ ଭଲ୍ କରିଛେ ଯେ। ଇନେ ତ ମୋଟ ମାର୍କା ସମାନ ନିନ, ତ କାଁ କର୍ମା ଆମେ? ଇନେ ମୋଟ ମାର୍କାକେ ସମାନ ମନେ କରିନେମା। ତ ଭାବି ନଉନ୍ ଇନେ ମୋଟ ମାର୍କା 100, ଭାବି ନଉନ୍ ଇଟା ମନେ କରାଯାଉ, ମନେ କର ମୋଟ ମାର୍କା ଇନେ କେତେ ନିଆଗଲା? 100 ନିଆଗଲା, ଇଟା ମନେ କରାଯାଉ ନିଆଗଲା। ତ ଇ ତ ଗଣିତରେ 50ରୁ 45 ଆନିଛେ, ତ 1 ନମ୍ବରରୁ କେତେ ଆନବା? 1 ମାର୍କାରୁ କେତେ ଆନବା? ଇଟାକେ ଆମେ ଏନ୍ତା ଲେଖମା, ତଲେ ରହେବା 50 ମୋଟ ମାର୍କା ଆର୍ ଉପରେ ରହେବା 45। ଇଟା ହଉଛେ 1 ନମ୍ବରରୁ ଏତେ ଆନବା, 45 ବିଭକ୍ତକ 50। ତ ଆମେ ତ ମନେ କରୁ ମୋଟ ମାର୍କା 100 ନେଇଛୁଁ, ତ 100 ମାର୍କାରୁ କେତେ ଆନବା? 100 ନମ୍ବରରୁ ତ ରାଜୁ କେତେ ଆନବା 100 ନମ୍ବରରୁ? ତାର ଅର୍ଥ ଇଟା ଦେଖୁନ୍, 1 ନମ୍ବରରେ ଯଦି 45 ବିଭକ୍ତକ 50, ତ 100 ନମ୍ବରରେ ଇଣ୍ଟୁ 100 ହେଇଯିବା। ଯଦି ଇଟା କାଟମା, 0 0 କାଟିଦେମା, 5 ଦୁଣେ 10, ତାହେଲେ ତାର ଅର୍ଥ 45 ଦୁଣେ 90 ହେଇଯିବା। ତାହେଲେ ଆମେ ଜାନନା ଯେ ରାଜୁଟା 100 ନମ୍ବରରୁ କେତେ ନମ୍ବର ରଖିଛେ? 90 ନମ୍ବର ରଖିଛେ। ଏନ୍ତା ବିଜ୍ଞାନରେ ବି ଦେଖମା। ଦେଖୁନ୍, ଇନେ ବି ଭାବି ନେମା ମୋଟ ମାର୍କା 100 ଅଛେ ବୋଲିକରି। ତ 1 ନମ୍ବରରୁ କେତେ ରଖିଛେ? 1 ନମ୍ବରରୁ କେତେ ରଖିଛେ? 76/80, 76 ବିଭକ୍ତକ 80 ରଖିଛେ 1 ନମ୍ବରରୁ। ତ ହେନ୍ତା 100 ନମ୍ବରରେ କେତେ ରଖବା? ରାଜୁଟା 100 ନମ୍ବରରେ କେତେ ରଖବା? 76/80 ଇଣ୍ଟୁ 100 ରଖବା। ତ ଇନା କାଁ କରମା? ଆମେ କାଟମା, 0 0 କାଟିଦେମା। ଦେଖୁନ୍, 2ରେ ଯଦି କାଟମା, 2 ଚାଉ 8, 2ରେ କାଟମା ବେଲେ 5 ହେବା। ଆଉ 4ରେ କାଟମା ଏଟାକେ, 4 ଏକ 4, 4 ନୁଆ 36। ଇନେ କେତେ ବଞ୍ଚଲା? 19 ଇଣ୍ଟୁ 5। ତ ଇନେ ଦେଖମା, 5 ଏକ 5 ବେଲେ 50 ହେଲା, 5 ନୁଆ 45 ବେଲେ 95 ମାର୍କା ହେବା। ତ ରାଜୁ ବିଜ୍ଞାନରେ କେତେ ନମ୍ବର ରଖିଛେ? 100ରୁ 95 ରଖିଛେ। ତ ଇଥିରୁ ଦେଖୁନ୍, ଆମେ ଜାନି ପାନା, ହରକେ ଆମେ କାଣା ନେଇଗନା, 100 ନେଇଗନା, ଭାବି ନଉନ୍, ମୋଟ ମାର୍କା 100। ତ ଇନେ 100 ମାର୍କାରୁ କେତେ ପାଇଛେ? ଗଣିତରେ 90 ମାର୍କସ ପାଇଛେ। ଆର୍ ବିଜ୍ଞାନରେ 100 ମାର୍କାରୁ କେତେ ପାଇଛେ? 95 ମାର୍କସ ପାଇଛେ। ତ 90ରେ ଭଲ୍ କରିଛେ କି 95 ଭଲ୍ କରିଛେ? ତ ଆପଣମାନେ ଏକା କହିପାରବେ। ତ ବିଜ୍ଞାନରେ ରାଜୁ ଭଲ୍ କରିଛେ ବୋଲି ଆମେ ଜାନି ପାଏନ୍। ଶତକଡ଼ା ବୃଦ୍ଧି ଓ ହ୍ରାସ ବିଷୟରେ ଆମେ ଜାନମା। ଦେଖୁନ୍, ଶତକଡ଼ା ବୃଦ୍ଧି ଆର୍ ହ୍ରାସ କେନ୍ଥିରେ ହେସି, ପହଲା ସେଟା ଟିକେ ଆମେ ବେସିକ୍ ଜାନିନୁ। ଦେଖୁନ୍, ଶତକଡ଼ା ବୃଦ୍ଧି ଯଦି ଆମକେ ବାହାର କରବାର ଅଛେ, ତ ମୂଲ ପରିମାଣ କେତେ ଦେଇଛେ ଆର୍ ସେଥିରେ କେତେ ବୃଦ୍ଧି ହେଲା ଇଣ୍ଟୁ 100 କରିଦେମା ବେଲେ ଶତକଡ଼ା ବୃଦ୍ଧି ହେଇଯାଏସି। ହେନ୍ତା ଶତକଡ଼ା ହ୍ରାସ ବି କାଣା ହେସି? ମୂଲ ପରିମାଣ କେତେ ଦେଇଛେ ଆର୍ ସେଥିରେ କେତେ କମଲା ଇଣ୍ଟୁ 100 କରିଦେମା ବେଲେ ଶତକଡ଼ା ହ୍ରାସ ବି ବାହାରି ଯିବା। ଇଟାକେ ଆମେ ଆସୁନ୍ ଏକ୍ସାମ୍ପଲ୍ସରୁ ବୁଝମା। ଉଦାହରଣ 1, ଦେଖୁନ୍, ଗୋଟେ ବସ୍‌ରେ 30 ଜଣ ଯାତ୍ରୀଟା ଯାଉଥିଲେ, ବାଟରେ କାଣା ହେଲା? ଛଅ ଜଣ ଓହ୍ଲାଇ ଗଲେ। ତେବେ ବସ୍‌ରେ ଯାତ୍ରୀ ସଂଖ୍ୟା ଶତକଡ଼ା କେତେ କମିଗଲା ବୋଲିଛେ, କମିଗଲା ବା ହ୍ରାସ ପାଇଲେ। ତ ଇନେ ମୂଲ ଯାତ୍ରୀ କେତେ ଜଣ ଥିଲେ? ମୂଲ ଯାତ୍ରୀ, ଇନେ ମୂଲ ଯାତ୍ରୀ ଥିଲେ 30 ଜଣ। ଆଉ ଓହ୍ଲାଇ କେତେ ଜଣ ଗଲେ? ଓହ୍ଲାଇ କେତେ ଜଣ ଗଲେ? ଛଅ ଜଣ। ଦେଖୁନ୍, ଇନେ ଭଲସେ ଧ୍ୟାନ ଦେବେ। ତ ଇନେ ପଚାରିଛେ, ତେବେ ବସ୍‌ରେ ଯାତ୍ରୀ ସଂଖ୍ୟା ଶତକଡ଼ା କେତେ କମିଗଲା? ଇହାଦେ ଜଷ୍ଟ ଆମେ ପଛାଡ଼େ ଦେଖିଥିନା ଯେ ଶତକଡ଼ା ବୃଦ୍ଧି କେନ୍ତାର ବାହାର କରାଯାଏସି ଆଉ ଶତକଡ଼ା ହ୍ରାସ କେନ୍ତାର ବାହାର କରାଯାଏସି। ତ ଯେତେବେଲେ ଇନେ ଶତକଡ଼ା କେତେ କମିଗଲା ବା ଶତକଡ଼ା କେତେ ହ୍ରାସ ହେଲା ସେଟା ବାହାର କରବାର ଅଛେ, ତ ଆମେ କାଁ କରସୁଁ? ଶତକଡ଼ା ହ୍ରାସ ବାହାର କଲେ, ଦେଖୁନ୍, ଶତକଡ଼ା ହ୍ରାସ, ଶତକଡ଼ା ହ୍ରାସ ବାହାର କଲେ କାଁ କରସୁଁ? ଇନେ ଦେସୁଁ ମୂଲ ପରିମାଣ। ମୂଲ ପରିମାଣ ବେଲେ ଇନେ ଯେନ୍ ପରିମାଣ ଦେଇଛେ, ତ ଇନେ ମୂଲ ଯାତ୍ରୀ ହେବା, ଇନେ ମୂଲ ଯାତ୍ରୀ ଯେତେ ଜଣ ଅଛନ୍, ଆଉ କେତେ ଜଣ ଓହ୍ଲାଇ ଗଲେ ବା ହ୍ରାସ ହେଇଗଲେ, ଇନେ ଦେଖୁନ୍ ଛଅ ଜଣ, ତ ଇନେ ଓହ୍ଲାଇ ଗଲା ବାଲେ, ଆଉ ଇଣ୍ଟୁ 100 କରିଦେଲେ ଆମର ଆନ୍ସର ବାହାରି ଯିବା ବା ଶତକଡ଼ା କେତେ ହ୍ରାସ ହେଲା ଯେ ବାହାରି ଯିବା। ତ ଇନେ ଦେଖମା ଆମେ, ଆମର ମୂଲ କେତେ ଜଣ ଯାତ୍ରୀ ଅଛନ୍? 30 ଜଣ। କେତେ ଜଣ ଓହ୍ଲେଇ ଯାଇଛନ୍? ଛଅ ଜଣ ଓହ୍ଲେଇଛନ୍। ଆଉ ଇଣ୍ଟୁ କରିଦେମା ଆମେ 100। ଦେଖୁନ୍, ଶୂନ କାଟିଦେମା, ଇନେ ଶୂନ କାଟିଦେମା, 3 ଦୁଣେ 6, ଆଉ 2 ଦଶା 20। ତ 20 ଶତକଡ଼ା କାଣା ହେଲା? ତେବେ ବସ୍‌ରେ ଯାତ୍ରୀ ସଂଖ୍ୟା ଶତକଡ଼ା କେତେ କମିଗଲା? 20 ଶତକଡ଼ା ଯାତ୍ରୀ ସଂଖ୍ୟା କମିଗଲା। ବୋଲେ 30 ଜଣରୁ ଛଅ ଜଣ ଯଦି ଉତରି ଯାଉଛନ୍, ତ ବସ୍‌ରେ 20% ଲୋକ୍ କମି ଯାଉଛନ୍। ଇଟା ତାର ଅର୍ଥ। ଉଦାହରଣ 2 କାଣା କହୁଛେ, ଆସୁନ୍ ଆମେ ଭଲସେ ବୁଝମା। ଗଲା ବର୍ଷ ଗୋଟିଏ ଜ୍ୟାମିତି ବାକ୍ସର ଦାମ, ଯେନ୍ ଆମେ କମ୍ପାସ ବୋଲସୁଁ, ସେତାର ଦାମ ଥିଲା କେତେ ଟଙ୍କା? 35 ଟଙ୍କା। ଏ ବର୍ଷ ସେହି ଜ୍ୟାମିତି ବାକ୍ସର ଦାମ 42 ଟଙ୍କା ହେଇଗଲା। ତେବେ ଏହାର ଦାମରେ ଶତକଡ଼ା କେତେ ବୃଦ୍ଧି ଘଟିଛି ବୋଲଛେ। ପହଲା ବର୍ଷ 35 ଟଙ୍କା ଥିଲା, ଯେନ୍ ଗଲା ବର୍ଷ, ଏ ବର୍ଷ କାଣା ହେଲା? 42 ଟଙ୍କା ହେଇଗଲା, ବୋଲେ ତାର ଅର୍ଥ ବଢିଛେ। ସେଥିର୍ ଲାଗି ଇନେ ଶତକଡ଼ା ବୃଦ୍ଧି ପଚରେଇଛେ। ତ ଦେଖମା, ଦେଖୁନ୍, ଇନେ ପୂର୍ବ ବର୍ଷ କେତେ ହେଲା? ପୂର୍ବ ବର୍ଷ ସେ ଜ୍ୟାମିତି ବାକ୍ସର ଦାମ କେତେ ଟଙ୍କା ଥିଲା? 35 ଟଙ୍କା। ଏ ବର୍ଷ କାଣା ହେଇଗଲା? ଏ ବର୍ଷ ବୋଲେ ବର୍ତ୍ତମାନ ବର୍ଷର କଥା କହିଛେ, ଏଇଟା ବର୍ତ୍ତମାନ ବର୍ଷ ଲେଖିଦେମା, ଭାବି ନଉନ୍ ବର୍ତ୍ତମାନ ବର୍ଷ। ବର୍ତ୍ତମାନ ବର୍ଷ କେତେ ହେଇଗଲା? 42 ଟଙ୍କା ହେଇଗଲା। ତ ଇନେ କେତେ ବୃଦ୍ଧି ହେଲା, କେତେ ଟଙ୍କାର ବୃଦ୍ଧି ହେଲା? ପହଲା ଦେଖମା ଆମେ, 35ରୁ ଯଦି 42କେ ଯିମା, ତ ଇନେ କେତେ ଟଙ୍କାର ବୃଦ୍ଧି ହଉଛେ? 7 ଟଙ୍କାର ବୃଦ୍ଧି ହଉଛେ। ବଏଲେ ଆମେ ଜାନନା ବୃଦ୍ଧି ପରିମାଣ କେତେ? ବୃଦ୍ଧି ପରିମାଣ 7 ଟଙ୍କା। ବୃଦ୍ଧି ପରିମାଣ 7 ଟଙ୍କା। ଆର୍ ଆମେ ପଛଆଡ଼େ ପଢ଼ିଥିନା କାଣା ତାର ବେସିକ, ଯଦି ବୃଦ୍ଧି ପରିମାଣ, ଶତକଡ଼ା ବୃଦ୍ଧି ପରିମାଣ ଦରକାର ବଏଲେ ଆମେ କାଣା କରସୁଁ? ଏନେ ଲେଖମା, ଶତକଡ଼ା ବୃଦ୍ଧି ଦରକାର ଆମକେ, ତ ଇନେ ତଲେ ଥିସି କାଣା? ମୂଳ ପରିମାଣ, ଯେନ୍ଟା କି ମୂଳ ପରିମାଣ କାଣା? ପୂର୍ବ ବର୍ଷ ଯେନ୍ଟା ଥିଲା। ତ ଇନେ ଲେଖମା ପୂର୍ବ ବର୍ଷ ପରିମାଣ। ତାପରେ ଉପରେ ଆମେ କାଣା ଲେଖମା? ଯେହେତୁ ଏନେ ବୃଦ୍ଧି ବାହାର କରବାର ଅଛେ, ତ ବୃଦ୍ଧି ପରିମାଣ ଲେଖମା। ତ ଏନେ ଲେଖମା ବୃଦ୍ଧି ପରିମାଣ। ଆଉ ଇନେ କାଁ କରସୁଁ ଆମେ? ଇନଟୁ 100 କରିଦେଲେ ଆମର ଶତକଡ଼ା ବୃଦ୍ଧିଟା ବାହାରି ଯାଏସି। ତ ଦେଖମା, ପୂର୍ବ ବର୍ଷର ପରିମାଣ କେତେ ଟଙ୍କା? 35 ଟଙ୍କା। ଏନେ ଅଛେ କେନି ପୂର୍ବ ବର୍ଷର ପରିମାଣ, ଗଲା ବର୍ଷ, ଏଟା ତ ପୂର୍ବ ବର୍ଷ। ଆଉ ବୃଦ୍ଧିର ପରିମାଣ କେତେ ଟଙ୍କା? 35 ଟଙ୍କାରୁ 42 ଟଙ୍କା ହେଇଛେ, ବଏଲେ ବୃଦ୍ଧି ପରିମାଣ କେତେ ଟଙ୍କା? 7 ଟଙ୍କା। ଆଉ ଇନଟୁ କାଁ କରିଦେସୁଁ ଆମେ? 100 କରିଦେସୁଁ। ଦେଖୁନ୍, ଯେନ୍ଟା କଟୁଛେ ସେଟାକେ କାଟିଦେମା, ଯେନ୍ଟା କି 7 ଏକ 7, ଆର୍ 7 ପଞ୍ଚା 35, ଆର୍ 5ରେ ଯଦି କାଟମା ବଏଲେ ଏଟା 5 ଦୁଣେ 10, 5 ଶୂନ୍ୟ 0, 20 ପଞ୍ଚା 100। ବଏଲେ କେତେ ଟଙ୍କା ବୃଦ୍ଧି ହେଇଛେ, କେତେ ଶତକଡ଼ା ବୃଦ୍ଧି ହେଇଛେ? 20% ବୃଦ୍ଧି ହେଇଛେ। ତ ତେବେ ଏହାର ଦାମରେ ଶତକଡ଼ା 20% ବୃଦ୍ଧି ଘଟିଛେ ବଏଲେ ଆମେ ଜାନୁ। ଉଦାହରଣ 3 କାଣା କହୁଛେ, ଆସୁନ୍ ଆମେ ଦେଖମା। ଦେଖୁନ୍, ରମାଦେବୀ ବାଲିକା ବିଦ୍ୟାଳୟ ଗୁଟେ ଥିଲା, ଯେନେ କି 80 ଜଣ ଛାତ୍ରୀମାନେ ରହୁଥିଲେ। ସେମାନଙ୍କ ମଧ୍ୟରୁ ଆଠ ଜଣ ଛାତ୍ରୀଙ୍କର ଅଭିଭାବକ, ବଏଲେ ତାକର ପ୍ୟାରେଣ୍ଟସ୍ ମାନେ ବଦଲି ହେଇଗଲା। ବଦଲି ହେଇଗଲା ବଏଲେ ସେମାନେ ଜବ୍ କରୁଥିଲେ ସାୟଦ, ସେ ସ୍କୁଲରେ ପଢ଼ଉଥାଉ କିମ୍ବା କିଛି ବି ଜବ୍ କରୁଥାଉ, ବଦଲି ଗଲେ ବଏଲେ ସେମାନେ ଚାଲିଗଲେ କେନ୍ କି ଅନ୍ୟ ବିଦ୍ୟାଳୟକେ ଚାଲିଗଲେ, ଆର୍ ସେ ତାକର ଛୁଆମାନଙ୍କର ଆଡମିସନଟା କରାଲେ। ତେବେ ସେହି ବାଲିକା ବିଦ୍ୟାଳୟର ଛାତ୍ରୀ ସଂଖ୍ୟା କେତେ ଶତକଡ଼ା କମିଗଲା ଯେ ଆମକେ ଦେଖବାର ଅଛେ। ତ ପୂର୍ବବର୍ତ୍ତୀ ଛାତ୍ରୀ ସଂଖ୍ୟା କେତେ ଥିଲେ? ଛାତ୍ରୀ ସଂଖ୍ୟା 80 ଜଣ ଥିଲେ। ପୂର୍ବବର୍ତ୍ତୀ ଛାତ୍ରୀ ସଂଖ୍ୟା 80 ଜଣ ଥିଲେ। ଆଉ ଇନେ ଛାତ୍ରୀ ସଂଖ୍ୟାର ହ୍ରାସ କେତେ ହେଲା? ଛାତ୍ରୀ ସଂଖ୍ୟାର ହ୍ରାସ, ହ୍ରାସ ବଏଲେ କମିଗଲା। ଦେଖୁନ୍, ଇନେ ଛାତ୍ରୀ ସଂଖ୍ୟାର ହ୍ରାସ କେତେ ହେଲା? 8 ହେଲା, 8 ଜଣ ହେଇଗଲେ। ତ ଇହାଦେ ଆମକେ ପଚରିଛେ ବାଲିକା ବିଦ୍ୟାଳୟର ଛାତ୍ରୀ ସଂଖ୍ୟା କେତେ ଶତକଡ଼ା କମିଗଲା ଯେ ଆମେ ଆରାମସେ ବାହାର କରିପାରମା। ତ ଦେଖୁନ୍, ଯେତେବେଲେ ଆମେ ଶତକଡ଼ା ହ୍ରାସ ବାହାର କରସୁଁ, ତ କାଣା କରସୁଁ? ଶତକଡ଼ା ହ୍ରାସ। ଯେତେବେଲେ ଆମେ ଶତକଡ଼ା ହ୍ରାସ ବାହାର କରସୁଁ, ସେତେବେଲେ ତଲେ ଆମେ କାଣା କରସୁଁ? ପୂର୍ବବର୍ତ୍ତୀ ଛାତ୍ରୀ ସଂଖ୍ୟା ବଏଲେ ମୋଟ ସଂଖ୍ୟା। ଇନେ ମୋଟ ରଖିଦେମା କେତେ? 80। ତ ମୋଟ ସଂଖ୍ୟା କେତେ ଥିଲେ? 80 ଜଣ ଥିଲେ। ଆର୍ ଉପରେ କାଣା ରଖସୁଁ? ଯଦି ହ୍ରାସ ବାହାର କରସୁଁ, କମଲାଟା ଦେଇଛେ ଅଲରେଡି, ଛାତ୍ରୀ ସଂଖ୍ୟା କେତେ କମିଗଲେ? 8। ତ ଇନେ ଲେଖିଦେମା 8। ଆଉ ଇନଟୁ 100 କରିଦେଲେ ଆମର ଆନ୍ସର ବାହାରି ଯାଏସି। ଦେଖ, ଇନେ ଶୂନ କାଟିଦେମା, ଇନେ ଶୂନ କାଟିଦେମା, 8 ଏକ 8, ବଏଲେ 10 ଏକ 10। ତ ତାର ଅର୍ଥ କେତେ ପରସେଣ୍ଟ କମିଗଲେ? ତେବେ ସେହି ବାଲିକା ବିଦ୍ୟାଳୟରେ ଛାତ୍ରୀ ସଂଖ୍ୟା 10 ଶତକଡ଼ା କମିଗଲା ବୋଲିକରି ଆମେ ଜାନୁ।